Hello guys, good morning. ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। କେତେ ଖରା ହଉଛି। ଏଟା ହଉଛେ, ସେଟା ହଉଛେ, ଦେଖୁନ୍। କାଣା କରବାର ଅଛି ଆଜି କହ, ଆଜି ଚ୍ୟାଲେଞ୍ଜ ନା? ଚାଣ୍ଟି, କେତେ ଚାଣ୍ଟି। ଆଜି ଡେଲି ରୁଟିନ୍ ଭିଡିଓ। ଇରେ କାଁ ହେଲା ଚାଣ୍ଟି ହେଇଛନ୍ ଜାଣିଛୁ? ତୁଇ ଯେନ୍ ରୁଟି ଟିକେ ପକେଇଥିଲୁ, ଏଟା ଏତେ ଚାଣ୍ଟି। କେତେ ଡେଲି ଚାଣ୍ଟି ମରୁଥିମି କେଁ? କେତେ ଚାଣ୍ଟି ଅଛି? ହେଟା କାଣା ହେନ? ଖାଇ ସାରିଲାନି ତାହେଲେ। ଟିକେ ଉପରେ ଅଛି। ତୋର ଏହ ପୁଣି ଲାଗି ପଳେଇ। ଏଟା ପାନି ଟିକେ ବସେଇଛେଁ। ଆଉ ଆଜି ଭୁଜିଟେ ଥିଲା ଯେ ମାନେ ଖାଇ ଯାଇନ, ବ୍ରତ ଘର ଥିଲା ଆଜି। ଆର୍ କେନ ଯାଇ ହଉଛେ ଯେ କେନକେ? ଏଟା ଦେଶୀ ଚାଉଲ ବେଲେ ମଇଲା ଚାଉଲ ତ ଗୁଟେ ଗୁଟେ ବାହାରବା, ଗୁଟେ ଗୁଟେ ଥିଲେ କାଣା ହେବା? କାଁ ଏନ୍ତା କରୁଛୁ? ଆଉ ଏଟା ଭାଜି ଶାଗ୍ ବାଛୁଥିଲି। ଏଟା ବାଛବାର୍ ଲାଗି ମତେ ପୁରା 40 ମିନିଟ୍ ଲାଗିଗଲା କି ଜଣା ହେବା। କେତେ ବାହାରିଛେ ଆର୍ କେତେ ଫିକା ଯାଉଛେ ଦେଖ। ରେଟ୍ ଯେ କେତେ ଟିକେ କରିଛନ୍ ଆରୁ। ପୁରା ଛୋଟ୍ ଛୋଟ୍ଟା ବେଲେ ଏନ୍ତା ହେଇଗଲା। ଆଉ ଯେଟା ଧୁଇ ଦଉଛେଁ ଶାଗ୍କେ ଭଲ୍ କରି, ନାହେଲେ ଧୁଇଲ୍ ଧୁଇଲ୍ ଲାଗ୍ସି କିନି। ଟିକେ ବୁତରେଇ ଦେସି ମୁଇଁ ଆଘ। ହେଲେ ବୁତରି ଗଲେ ଯାହା ଶୁଖିଥିବା ବି କାଦୁ କୁଦା ଲାଗିଥିବା ସବୁ ଛାଡ଼ିଯିବା ବୋଲିକରି। ଆଉ ତାପରେ ଯାଇ ଧୁଇସି। ଇଆଡ଼େ ବସାଲିନ ଭାତ୍ ଭୁତା। ଆଉ ଯେ କାଣା ଗୁଟେ କହେମି କହୁଥିଲି, ପାସରି ହେଇଯାଏସି। ଏନ୍ତା କାମ୍ ତ ଚାଲିଥିସି। ଆମର୍ ଲେଡ଼ିସ୍ ମାନଙ୍କର ଆର୍ କାଁ କାମ୍, ସେ ରନ୍ଧା ଘରେ ନ ଦିନ୍ ପଲେଇ ଯାଉଛି, ଅଧା ଦିନ୍। ଏଟା ଦେଖୁନ୍, ଏଟା ତିନ୍ ବେଲଟା ନି ରାନ୍ଧବାର୍ ତାଲି, ଏଟା ରାତିର୍ ଚିନ୍ତା ଆଗ। ରୁଟିରେ କାଣା ଖାଏବେ ବୋଲି ଏଟା ଫେର୍ ତଡ଼କା ଟିକେ ବୁତରେଇ ଦେଇଛେଁ। ତଡ଼କାକେ ଆଘ ଟିକେ ବୁତରେଇ ଦେଇଥିବେ ବେଲେ ଜଲ୍ଦି ସିଝି ଯାଏସି। ଆଉ ଯଦି ସାଙ୍ଗେ ସାଙ୍ଗେ କରବେ ବେଲେ ଟାଇମ୍ ଟିକେ ଲାଗ୍ସି ଆଉ କେତେବେଲ୍ ସିଝବାକେ ପଡ଼୍ସି। ଆଉ ସିଝବା ବୋଲି ସେ ଫିଲ୍ଟରର ପାଏନ୍ ବି ଦଉଛେଁ ବୁତରେଇ, ସିଝିଯିବା ଜଲ୍ଦି ବୋଲିକରି। ଏନ୍ତା କାମ୍ ଆମର୍। ଖାଲି କାଣା ରାନ୍ଧବ, କାଣା ଖାଏବେ, ଇ ଚିନ୍ତାରେ ନ ସବୁ ଦିନ୍ ପଲଉଛେ। ଫେର୍ ଖରା ଦିନ୍, ଆର୍ କାଣା କରିବାର୍ ଲାଗି ଇଚ୍ଛା ନି ଲାଗ୍ବାର୍। ଆର୍ କାଁ ଭୁଜି ବି ଖାଇଯିବାର୍ ଲାଗି ଇଚ୍ଛା ନାଇଁ, ଏତେ ଖରାରେ। ଆର୍ କାଣା ଯିମା କେନ୍ ଆଡ଼େ? ଆର୍ ଇ ଆମର୍ ରିଚା ମାନବା ନି, ଦିନେ ଯାଉଛେ ଆର୍ ଫେର୍ ତାର୍ ଦିହି ଖରାପ୍ ହେଇଯାଉଛେ। ପେଟ୍ ଏନ୍ତା ହେଲା, ଚିଆଁଲା, ଇଟା ହେଲା ବୋଲୁଛେ। ନି ଯା ବଏଲେ ମାନବାର୍ ନି ଆରୁ। ଘରେ ଥିଲେ ଯେନ୍ତା ହେଲେ ପାଏନ୍ ପିଉଛେ ନ, ପାଏନ୍ ବି ନି ପିଇବାର୍ ସେନ। ପାଏନ୍, ଖରା ଦିନେ ପାଏନ୍ ଟିକେ ନି ପିଇଲେ କେନ୍ତା ହେବା କହୁନ୍? ପେଟ୍ ଚିଆଁବା କି ନି? ଏନ ଯେ ମୁଠିଆ ପାଏନ୍ ପିଉଛେ ନ ଆନି ଆନି। ଟିଫିନ୍ ଟିକେ ଖାଇଦେଲେ କେନ୍ତା ଯେ ଝୁମରା ଟିକେ ପଲେଇ ଆଏସି। ଶୁ ଶୁ ଭଲିଆ ଲାଗ୍ସି, ଶୁଇ ବି ପଡ଼୍ସି ଟିକେ ଟିକେ। କାମ୍ ଥିଲେ ନି ଶୁଏ, ନାହେଲେ ଶୁଇ ବି ପଡ଼୍ସି। ଆଉ ସିଜିନ୍ର ଶାଗ୍ ଯେନ୍ତା ଲାଗ୍ସି, ଆଉ ଏଭରଟା ହେନ୍ତା ଲାଗ୍ବା? ଦେଖୁନ୍, ଏନ୍ତା ଟିକେ ଟିକେ କରି ଧୁଇସି, ନାହେଲେ ବେଶୀ ଆନବ ବେଲେ ମଇଲା ମୁଇଲି ପଲେଇ ଆଇବା ବୋଲିକରି। ଆଉ ଏନ ଏଟା ଧୁଇ ଦେସି। ଆର୍ କିଏ ଧୁଇ ଯାଉଛି ବାଥରୁମ୍କେ କି ସେ ଖୁରିଗିନା ମାଇଲା ହେନକେ? ଏନ ଏଟା ରଖିଛେଁ ଗଞ୍ଜଟେ ବଡ଼ଟା, ଏନ ଧୁଇ ଦେସି। କଥା କହେଲେ ବି ଝାଲ୍ ଦେଇ ଦଉଛି, କାଁ କର୍ମା? ଏଟାକେ ଟିକେ ଛାନି ହେବା ରଖିଦେଇଥିମି, ତାପରେ ଭଜା ଭୁଜି କର୍ମି, ଆଉ ତାର୍ପରେ ଯାଇକରି ଏଟା ରାନ୍ଧ୍ମି ଗରମ୍ ଗରମ୍। ଆଉ ଏଟା ଭେଣ୍ଡି ପାତାଲ୍ ଘଣ୍ଟା ଭାଜ୍ମି ବେଲେ କାଟି ଦଉଛେ। ତଲେ କାଟ୍ଲେ ଇଟା ହଉଛି, ପାଏନ୍ ପାଏନ୍ ହେସି, ଉଦା ହେଇଯାଏସି, ଆଉ ଘେଙ୍ଗଲ୍ ବି ଘେଙ୍ଗଲ୍ ହେଇଯାଏସି। ଆଉ ଇନ କାଟିଦିଅ ଆଉ ଏଟାକେ ଧୁଇଦିଅ ଚକୁ ଆଉ ଏଟାକେ ଜଲ୍ଦି। ରିଚା ଏଟା ମୁଇଁ କାଟ୍ମି ବୋଲି ଆସିଛେ। କାଟି ବି ପକାଲା ଆଉ ଗୁଟେ ଚାକୁ ଆନିକରି। ମନା କରିଥିଲି ବି ଆରୁ। ଆଉ ମୋର୍ ମୁହୁଁଟା ନି ଆସ୍ବାର୍, ଯେତେ ଡେଙ୍ଗା କଲେ ବି ସେଟାକେ, ଯେନ ରଖିଛେଁ ମୋବାଇଲଟା। ତାହେ ପ୍ଲେଟ୍ଟେ ଆନବାର୍ ଲାଗି ପ୍ଲେଟ୍ ଧରିକି ଆଏଲା, ଆଉ ପ୍ଲେଟ୍ ଉପରେ ନ କାଟି ପକଉଛେ। ତାହାକେ କାଟବାର୍ ଲାଗି ଭଲ୍ ଲାଗ୍ସି ଭେଣି ପରେ। ଖାଏବାର୍ ଲାଗି ବି ତାହାକେ ଭଲ୍ ଲାଗ୍ସି। ଆଉ ଭେଣ୍ଡି, ପାତଲଘଣ୍ଟା ଆଉ ଆଲୁରେ ମିଶେଇ ଦେଇଥିଲି। ହେରେ ଖାଲି ଖଟା ଖଟା ଖାଏବାର୍ ଲାଗି ମନ୍ ଲାଗୁଛେ ପଖାଲ୍ ଭାତେ। ପଖାଲ୍ ଭାତେ ଦହି ଟିକେ ବି ପକେଇଦେବେ ବେଲେ ଭଲ୍ ଲାଗୁଛେ। ସେ ଦହି ହେଲେ କାଣା, ଦହି ଭଲିଆ ବାସ୍ନା ନି ହେବା। କାଣା କାଣା ପକଉଛନ୍ ଏଭେ ଯେ କିଏ ଜାନ। ଦହି ବି ଦହି ଭଲିଆ ନି ଲାଗ୍ବା, ଗୁଟେ ଗୁଟେ ଲାଗୁଛେ, ଗୁଟେ ଗୁଟେ ନି ଲାଗ୍ବା। ଆଉ ଏଟା ବସେଇଛେଁ ଭଜା, ଆଲୁ ଭେଣ୍ଡି ଭଜା। ଆଉ ଏଟା ଭାଜି ହେଇଗଲେ ଏଟା ଓହ୍ଲେଇ କରି ଟମାଟୋ ଦେଇଦେମି। ଆର୍ ଭାତ୍ ବସେଇଛେଁ। ଭାତ୍ ହେଲା ଭିତରେ ତ ସବୁ ତୁନ୍ ହେଇଯାଉଛେ। କାଟି କୁଟା ରଖିଛେଁ। ଏଟା ଜୋର୍ ଜାର୍ ଚାଲିଛେ ଭୋଟ୍ ପ୍ରଚାର୍। ଆମର୍ ଭୋଟ୍ ତ ଅଛେ, ଭୋଟ୍ ଦେଇ ଯିବାକେ ପଡ଼ବା ଫେର୍ ଗାଁକେ। ଗାଁରେ ଅଛେ ଆମର୍ ଭୋଟ୍। ଆଉ ଏଇଟା ରାନ୍ଧି ରୁନ୍ଧା ସାରିଲିନ, ହେଲେ ଦାଲ୍ ପରଜୁଥିଲି, ଶାଗ୍ ରାନ୍ଧ୍ମି। ଆଉ ଏପଟେ ଦେଖିଲେ ରଖିଲେ କ୍ୟାମେରା ଦେଖୁନ୍ ଅନ୍ଧାର ଦିଶୁଛେ, ଝରକାରୁ ଲାଇଟ୍ ସବୁ ଆଉଛେ। ଶାଗ୍ରେ ବାଇଗନ୍ ଦେଲେ ବି ଛୁଆମାନେ ଖାଅନ୍ନି। ହେଲେ ଆମେ ତ ଯେନ୍ତାଟା ବି ଖାଇଦେସୁଁ। ଛୁଆମାନେ ନି ଖାଅନ୍ ଯେ ଖାଲି ଉଇଲ୍ ଦେଇକରି ରାନ୍ଧୁଛୁଁ, ହେଲେ ଖାଏସନ୍ ଟିକେ ଟିକେ ଉଇଲ୍ ଦେଲେ ଭାଜି ଶାଗ୍। ଆଉ ଇଟା ଦେଲେ ବାଇଗନ୍ ବୁଗନା ହେନ୍ତାଟା ମାନେ ଦେଲେ ନି ଖାଅନ୍ ଆରୁ। ଆଉ ଇଟା ଅକ୍ଷୟ ତୃତୀୟା ଥିଲା କାଲି, ଆଜି ବେଲେ। ଆଉ ଯେ ଇଟା ତ ରାନ୍ଧୁଛେଁ। କାଣା କହୁଥିଲି, ହଁ, ଅକ୍ଷୟ ତୃତୀୟା ଥିଲା ହେଦିନ ବେଲେ କାଲି। ଆଉ ଭିଡ଼ିଓ ଯାଉଛେ ଆଜି। ଅକ୍ଷୟ ତୃତୀୟାରେ ତ ଇଟା କରସନ୍, ଧାନ୍ର ବୁନାର ଅନୁକୂଲ୍ କରସନ୍। ଆଗ କରୁଥିଲେ, ମୁଇଁ ଦେଖିଛେଁ ଆମର୍ ସେନେ। ମୋର୍ ବାପା ଯାଉଥିଲେ କରି। ଆମର୍ ଇ ରୁଣିମହୁଲେ କିଏ ନି କରନ୍। ହେନ୍ତାଟା ବିଶ୍ୱାସ୍ ବି ନି କରନ୍ ଆର୍ ନି କରନ୍। ଖାଲି ଚାଷ୍ ନ କରସନ୍, ଚାଷ୍ ଦିନ୍ ପଲେଇ ଆଇଲେ। ଦେଖୁନ୍, ଭାଜି ଶାଗ୍ ହେଇଗଲା। ଏଟା ଖାଏମୁ ରିଚା ଆର୍ ମୁଇଁ। ରିଚା ଗାଧଉଥିଲା, ଆଜି ପୁରା ଡେରି କରିଦେଲାନ, 2 ବାଜବାକେ ହେଲା। ଏଟା ବାପା ଖାଇଛନ୍। ଆରୁ ରିଚା ମୁଇଁ ଖାଏମୁ, ଦୀପୁନ୍ ଭିତରେ ଖାଉଛି। ନାଇଁ ରିଚା? କେନ୍ତା ଲାଗୁଛେ ତୋର୍ ଭେଣି ପାତଲ ଘଣ୍ଟା? ମେକା ଭଲ୍ ଲାଗୁଛେ? ଭେଣି ଭଜା ଖାଇଲୁ ନ ଥରେ, ଭଲ୍ ଲାଗ୍ବା? ଏଟା ଖାଇ ଖୁଆ ସାରିଲୁ। ଆଉ ଏଟା ଚାଉଲ୍ ବରି ପକାମି। ଏଟା କରିଦେଇଥିମି, ଘାଣ୍ଟି ଦେଇଥିମି ବେଲେ 5 ବଜେ ଆଡ଼େ ପକେଇଦେମୁ ରିଚା ସାଙ୍ଗେ। ଆଜି ରିଚା ଆମର ଅଛି, ପକେଇଲା ହେବା। ଏଟା ପାଏନ୍ ବସେଇଛେଁ, ପାଏନ୍ ତତଲାନ, ହେରେ ରୁକିଦେମି ପିଠଉକେ ଆର୍ ଘାଣ୍ଟିଦେମି, ହେଲା ଚାଉଲ୍ ବରି ରେଡ଼ି। ଏଟା ଘାଣ୍ଟି ସାଇନି, ଆରୁ ଆନିଛେଁ ଏଟା ଥଣ୍ଡା କରବାର୍ ଲାଗି ବେଡରୁମ୍କେ ପୁରା। ହେନ ଥଣ୍ଡା ନି ହେବାର୍ ବାହାରେ, ହେନ ଟିକେ ପବନରେ ଥଣ୍ଡା ହେବା ବୋଲିକରି। ଥଣ୍ଡା ହେଲେ ପକେଇଦେମୁ। ଆଉ ଏଟା 5 ବଜେ ବରି ପକେଇ ପଲେଇ ଆସିଲୁ ଦୁଇ ମା ଝି। ରିଚା ଶୁଇଥିଲା ଯେ ଉଠେଇଦେଲି ତାହାକେ। ଚାଲ୍ ପକେଇଲା ଆଉ ବୋଇଲେ ପକେଇଦେଲୁଁ ଜଲ୍ଦି ଜଲ୍ଦି ପୁରା। 40 ମିନିଟ୍ରେ ସରେଇଦେଲୁଁ, ଘଣ୍ଟେ ଲାଗ୍ସି ନାହେଲେ। ଆଉ ଜଲ୍ଦି ସରିଗଲା। ଆଉ ଏଇଟା ବର୍ଷା ଧୁକା ହେବା ବୋଇଲେ ଯେ ନ୍ୟୁଜ୍ରେ ଦଉଥିଲା ବୋଇଲେ ବନ୍ଦ କରିଦେଇଥିନି ବରି ପକା। ଦେଖିଲା ବେଲେ ସବୁଦିନ ଖରା। ଆଜି ଯେନ୍ତା ପକାଲି, ଏଇଟା ବର୍ଷା ହେଇଛି। ଏଇଟା ଆମ୍ବୁଲ୍ ବି ଶୁଖେଇଛେଁ। ଆର୍ ଇଟା ଦେଖେଇ ଦଉଛି, ନୁନ୍ ଲଙ୍କା ଦେଇକରି ଶୁଖେଇ ଦେଇଛେଁ। ଏଇଟା ଲେଥା ରାନ୍ଧଲେ ବଢ଼ିଆ ଲାଗ୍ବା କି ଯେନ୍ ତୁନେ ବି ପକାଲେ, ଖଟା ତୁନ୍ ମାନକୁ, ଭେଣି ଖଟା ହଉ କି ଯାଁ ଖଟା ଖୁଟି ହଉ। ରନ୍ଧା ଆରମ୍ଭ କନିନ, ରାତି ହେଇଗଲାନ। କେତେ ବାଜେ? 7କେ ଆର୍ ଅଛି 10 ମିନିଟ୍ ଖଣ୍ଡେ। ଦାଲ୍ ତଡ଼କା ଏଇଟା ବସେଇ ଦେଇଛେଁ, ବୁତରେଇ ଦେଇଥିଲି ଯେ। ବରି ପକେଇକରି ଆଇଲା କି ପୁରା ଗରମ ଲାଗିଗଲା। ବୋଇଲେ ଟିକେ ବସଲି, ବସଲୁ। ଆର୍ ଇଟା ମ୍ୟାଗି ଫେର୍ ଖାଇମି ବେଲା କରିଦେଲି। ସେ ଖାଇଲାନ, ବାବୁ ଆସିଲେ ଖାଇବା, ଟିଉସନ୍ ଯାଇଛେ। ଆର୍ ଇଟା ଏଇଟା ଟିଭି ଦେଖି ଦେଖି ଖାଉଛି ମ୍ୟାଗି। ଖାଇସାରିଲାନ। ସଫା କରିଦେସି ଟିକେ, ନି କରବାର୍ ତେଲ୍। ହେନ୍ତା ଦୁପହରେ କିଛି କାମ୍ ନି ତ, କେତେ ସାଉଣ୍ଡ ଦେଇଛି। ଲାଜ୍ କାଁ ହେଲା ଯେ ଲାଗୁଛି, ଶାଢ଼ୀ ପିନ୍ଧିଛୁ ଆରୁ। ଏଇଟା ଶାଢ଼ୀ ନିଶା ଲାଗିଛି ଆମର ଏଇ। ଖାଲି ଶାଢ଼ୀ ପିନ୍ଧମି, ଶାଢ଼ୀ ପିନ୍ଧମି କରୁଛି। ତାର୍ ବାପା ଫେର୍ ଅର୍ଡର କରିଦେଇଛନ୍ ଶାଢ଼ୀ ବି ଗୁଟେ ତାହେ। ଆଇଲା ପରେ ପିନ୍ଧିଥିବା ନ ସେଟା। ସକାଲୁ ରାତି। ଏତକର ଶାଢ଼ୀ ପିନ୍ଧବୁ। ପ୍ୟାଣ୍ଟ ସାର୍ଟ ସକାଲେ ଆଭାଟା। ପ୍ୟାଣ୍ଟ ସାର୍ଟ ନି ଘିନୁ, ଶାଢ଼ୀ ପିନ୍ଧବୁ ଏତକର। ଚଲବା। ବାବା ଅର୍ଡର କରିଦେବେ। କାମ୍ କରବୁ, ମୋର୍ ଭଲିଆ ରାନ୍ଧବୁ। ଶାଢ଼ୀ ଯେ ପିନ୍ଧସି ସେ ଭାତ ରାନ୍ଧସି। ତୁଇ ରାନ୍ଧୁଛୁ, ସେ ଯାହା ଶାଢ଼ୀ ପିନ୍ଧସି। ଆଜ୍ଞା। ମତେ ଦେଖା। ଖୋଲି ଦେବି ଏଇଟା। ନି କର। ଠିକ୍ ଅଛି। ଫେର୍ ଲଗେଇଦେବି କା? କ୍ରିମ୍। ନାଇଁ, ଦରକାର ନାଇଁ। ଲଗେଇଦେବି। ଶୋଇଲା ବେଲେ କିଏ ଲଗାବା? ଏ ମୋର୍ ପାଟ ସଡ଼ିବା। ମୁଁ ତ ବେଲାରେ ଆଜି ମାଖିଥିଲି ଏଇଟା। ବେଲାରେ ମାଖିଥିଲି। ରନ୍ଧାଘର ଯେନ୍ତା ଲାଗୁଛେ ଯେ ପଶଲେ ପୁରା କେନ୍ତା ଦିଶୁଛି। ସେ ଅଗ୍ନିକୁଣ୍ଡ ଭଲିଆ ଲାଗୁଛେ। ଅଗ୍ନିକୁଣ୍ଡ ଭଲିଆ। ପୁରା ଯେନ ଖାଲି ନିଆଁ ଜଲୁଥିସି ସବୁବେଲେ, ସେ ଘର କେନ୍ତା ଲାଗ୍ସି, ସେନ୍ତା। ମତେ ଦରକାର ହେ। ଜାନି। ହେ ଘରେ ରହମା। କିଚେନ୍ରେ ଜାନ, 5 ମିନିଟ୍ ଠିଆ ହେଇକରି ଆଉ କେନ୍ତା ଲାଗୁଛେ ଜାନବୁ ଟିକେ। କିଛି ନାଇଁ ଲାଗେ। କେତେ ଝାଲ ଦଉଛେ। ଖାଉଛୁ ଏଇଟା? ହଁ। ଜଲେଇ ଗଲାନ। ପନିର ଚିଲି, ତାକର ମାସାଦ ରେଷ୍ଟୁରାଣ୍ଟ ଖୁଲି ଢାବାଟି, ପନିର ଚିଲି ଆଣିଥିଲେ ପାର୍ସଲ ଘରକେ। ଆମେ ଦାଲ ତଡ଼କା ବନେଇଥିଲି, ଭେଣ୍ଡି ଆଲୁ ଭଜା ଥିଲା, ନାଇଁ, ବଢ଼ିଆ ଲାଗୁଛି, ଖାଇଦେଲୁ। ମନମୁଣ୍ଡାରେ ଢାବା ଦେଇଛନ୍, ଯିଏ ଯିଏ ଯିବେ ହେବାଟା ଖାଇବେ। ମନମୁଣ୍ଡାର ଲାଷ୍ଟରେ। କାଏଁ ଢାବାର ନାଁ ମୁଇଁ ନି ଦେବାର୍ ତାଲି, ମୁଇଁ ନି ଜାନବାର୍ ତାଲି, ଜାନଲେ କହିଦେମି। ଏଖନ୍ ସଇଲା କାମ୍ ସବୁ। କେତେ ଗରମ ଲାଗୁଛେ, ଗାଧଲେ ବି ଗରମ ନି ଗଲା। ଆଉ ଭିଡ଼ିଓକେ ଦେଖିବେ, ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ନୂଆ ଦେଖୁଥିଲେ।